ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ସଙ୍ଗୀତା, ଆଜି ରୋଷେଇ କଣ ଚ୍ୟାନେଲରେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ବନାବି ଭଜା ଚଣାର ଲଡ୍ଡୁ। ଇଟା ଆମର୍ ଦେହ ଲାଗି ବହୁତ ଫାଇଦା କରସି। ଇଟା ଖାଇବାର୍ ଦ୍ୱାରା ଖୁନ୍ର କମି ବି ଦୂର ହେସି। ଯଦି ଆପଣକେ କମଜୋରି ଲାଗୁଛେ, ତ ଇଟା ଖାଇବାର୍ ଦ୍ୱାରା ଆପଣଙ୍କର କମଜୋରି ବି ଦୂର ହେଇଯିବା। ତ ଛୁଆଠୁ ବଡ଼ ଯାଏ ଆପଣ ଇ ଲଡ୍ଡୁକେ ଖାଇପାରବେ ଆଉ ବହୁତ ଟେଷ୍ଟି ଲଡ୍ଡୁ ଏ। ଆପଣ ପୁରା ଭାବେ ଦେଖବେ ଭିଡିଓକେ, ସ୍କିପ୍ ନି କରବେ। ତ ଭିଡିଓ ଆମେ ଶୁରୁ କର୍ମା। ମୁଇଁ ଇନ ପହେଲା ଗୋଟେ ଗ୍ରାଇଣ୍ଡର ଜାର୍ଟେ ନେଇଯାଇଛେଁ। ଏବେ ଆମେ ନେଇଯିମା ଭଜା ଚଣା। ଆପଣ ମାର୍କେଟରୁ କିଣି ଆନବେ ଭଜା ଚଣା, ଆଉ ତାର୍ ଯେନ୍ ଛାଲି ଥିସି ନା, ସେଟା ଛଡ଼ାବାର୍ ଲାଗି ଆପଣ କାଣା କରବେ, ପହେଲା ଗୋଟେ କଢ଼େଇଟେ ଗରମ କରିଦେବେ, ସେଥିରେ ଭଜା ଚଣାକେ ଆପଣ ଦେଇଦେବେ। ଟିକେ ହାଲକା ଗରମ ହେଲା ବାଦ କାଢ଼ିଦେବେ, ଆରାମସେ ତାର୍ ଛାଲି ବାହାରି ଯିସି। ଗୋଟେ କୁଲା ହଉ, ଯେନ୍ସିରେ ବି ଟିକେ ରଗଡ଼ି ଦେବେ ତ ତାର୍ ଛାଲି ବାହାରି ଯିସି। ତ ଇନେ ମୁଇଁ 2 କପ୍ ଚଣା ନେଇଛେଁ, ମୁଇଁ ତାର୍ ଛାଲି ବାହାର କରିଦେଇଛେଁ। ଆଉ ଇନେ 2 କପ୍ ମୁଇଁ ଚଣା ନେଇଛେଁ, ତାକେ ଏବେ ଆମେ ଗ୍ରାଇଣ୍ଡିଙ୍ଗ କରିଦେମା। ତ ଇନେ ମୁଇଁ ଗ୍ରାଇଣ୍ଡିଙ୍ଗ କରି କରି ଆନି ଆଇଛେଁ। ଏବେ ଆମେ କାଣା କର୍ମା, ଗୋଟେ ବାଉଲରେ ବାହାର କରିଦେମା। ଆଉ ଇନେ ଦେଖିପାରୁଥିବେ କେତେ ପାଲିସ୍ ହେଇଛେ। ଯଦି ଆପଣ ଚାହିଁବେ ବେଲେ ତାକେ ଆପଣ ଛାନି କରି ବି ନେଇ ପାରବେ, କିନ୍ତୁ ମୁଇଁ ନି ଛାନବାର୍, ପୁରା ମୁଇଁ ପାଲିସ୍ ପେଶିଛେଁ। ଯଦି ଆପଣକେ ଲାଗ୍ବା କି ଚଣା ରହିଯାଇଛେ, ତ ଆପଣ ଛାନି କରି ବି ନେଇ ପାରବେ। ତ ଇନେ ମୁଇଁ ଗୋଟେ ବାଉଲରେ ବାହାର କରିଦେଇଛେଁ। ଚଣାର କ୍ୱାଣ୍ଟିଟି ଆପଣ କମ୍ ବେଶୀ ବି କରିପାରବେ, ମୁଇଁ ଇନେ 2 କପ୍ ନେଇଛେଁ। ଆଉ ଏବେ ଆମେ ସେମ୍ ଜାର୍ରେ ଆମେ ମଖାନାକେ ଗ୍ରାଇଣ୍ଡିଙ୍ଗ କର୍ମା। ତ ମଖାନା ମାନେ ଯେନ୍ ଆମର୍ ପଦ୍ମ ଫୁଲର କଢ଼ ଥିସି ନା, ସେଇ ମଞ୍ଜି ଦ୍ୱାରା ହେସି। ଇଟା ମାର୍କେଟରୁ ମିଲିଯିବା, ଆପଣ ନେଇପାରବେ, ୟା ତ ଆପଣ ଖାଲି ଚନାରେ ବି ଆପଣ ବନେଇ ପାରବେ। କିନ୍ତୁ ମଖାନା ଯଦି ଦେବେ ତ ବହୁତ ଟେଷ୍ଟି ଲାଗ୍ସି ବି, ଆଉ ଇଟା ବି ବହୁତ ଫାଇଦା କରସି। ତ ମୁଇଁ ମଖାନା ନେଇଯାଇଛେଁ 1 କପ୍। ଏବେ ତାକେ ବି ମୁଇଁ ଭଲ୍ ଭାବେ ଗ୍ରାଇଣ୍ଡିଙ୍ଗ କରିଦେବି। ତ ମଖାନାକେ ବି ମୁଇଁ ଟିକେ କଢ଼େଇରେ ହାଲକା ଟିକେ ଭାଜି ଦେଇଥିଲି ଲୋ ଫ୍ଲେମ୍ରେ। ଆଉ ଇନେ ଦେଖିପାରୁଥିବେ, ଭଲ୍ ଭାବେ ଗ୍ରାଇଣ୍ଡିଙ୍ଗ ବି ହେଇଯାଇଛେ। ଇଟା ବି ଆପଣ ଚାହିଁବେ ବେଲେ ଛାନି କରି ବି ନେଇପାରବେ, କିନ୍ତୁ ମୁଇଁ କେନ୍ସିଟା ବି ନି ଛାନବାର୍। ଏବେ ସେଇ ବାଉଲରେ ମୁଇଁ ଦେଇଦେବି ମଖାନାକେ ବି, ଆଉ ଭଲ୍ ଭାବେ ଚାମୁଚରେ ଗୋଲେଇ ଦେବି। ଆଉ ଇନେ ଦେଖିପାରୁଥିବେ, ଦୁହିଟା ମିଶିକରି ମୋର୍ 3 କପ୍ ହଉଛେ। ତ ମୁଇଁ ଭଲ୍ ଭାବେ ମିଶେଇ ଦେଲି ଇଟା, ଆଉ ଦେଖିପାରୁଥିବେ, ଦୁହିଟା ଭଲ୍ ଭାବେ ମିଶି ଯାଇଛେ। ଏବେ ଆମେ ବନାବାର୍ ପ୍ରୋସେସ୍ରେ ଯିମା। ତ ଇନେ ମୁଇଁ କଢ଼େଇଟେ ନେଇଯାଇଛେଁ, କଢ଼େଇରେ ମୁଇଁ 1 କପ୍ ଗୁଡ଼୍ ଦେଇଛେଁ। 3 କପ୍ ଅଛେ ଆମର୍ ମଖାନା ଆଉ ଚନା ମିଶିକରି, ତ ମୁଇଁ 1 କପ୍ ମୁଇଁ ଗୁଡ଼୍ ନେଇଛେଁ। ଗୁଡ଼୍ର କ୍ୱାଣ୍ଟିଟି ଆପଣ କମ୍ ବେଶୀ କରିପାରବେ। ଯଦି ଆପଣକେ ମିଠା ବେଶୀ ପସନ୍ଦ, ତ ଗୁଡ଼୍ର କ୍ୱାଣ୍ଟିଟି ଆପଣ ଟିକେ ବେଶୀ ବି ନେଇପାରବେ। ଆଉ ଇନେ ପାଣି ଦେଇଦେବି 2 ଚାମୁଚ ଆଉ ତାକେ ଭଲ୍ ଭାବେ ମେଲ୍ଟ ହେବାର୍ ଲାଗି ଦେବି। ଗ୍ୟାସ୍ର ଆଞ୍ଚଟାକେ ଆପଣ ଲୋ ରଖିଥିବେ, ଲୋ ଆଞ୍ଚରେ ହିଁ ଆପଣ ଗୁଡ଼୍କେ ମେଲ୍ଟ କରବେ। ଆମେ ଇନେ ଚିକି ନି ବନଉ, ଖାଲି ଆମେ ଗୁଡ଼୍କେ ମେଲ୍ଟ ହେବାର୍ ଲାଗି ଦେମା। ଆଉ ଟିକେ ଯେନ୍ ବବଲ୍ସ ଆଏସି ନା, ତାର୍ ବାଦ ଆମେ ଚନାର ପାଉଡରକେ ଇନେ ଆଡ୍ କରିଦେମା। ତ ଇନେ ଦେଖିପାରୁଥିବେ, ଗୁଡ଼୍କେ ମୁଇଁ ଭଲ୍ ଭାବେ ମେଲ୍ଟ କରିଦଉଛେଁ। ଆପଣ ଯଦି ଚାହିଁବେ ବେଲେ ମାର୍କେଟରେ ମିଲସି ଆମର୍ ଗୁଡ଼୍ର ପାଉଡର, ଆପଣ ହେଟା ବି ନେଇପାରବେ, ଆପଣ ଚିନିରେ ବି ବନେଇ ପାରବେ ଆମର୍ ଇ ଲଡୁକେ। ଆଉ ଇନେ ଦେଖିପାରୁଥିବେ, ଆମର୍ ଗୁଡ଼୍ ଭଲ୍ ଭାବେ ମେଲ୍ଟ ହେଇଯାଇଛେ। ଏବେ ଆମେ କାଣା କର୍ମା, ଏଥିରେ ଇଲାଚି ପାଉଡର 1 ଚାମୁଚ ଆଡ୍ କରିଦେମା। ତ ଆପଣ ଗୁଟା ବାଲା ଇଲାଚିକେ କୁଟି କରି ବି ନେଇପାରବେ। ମୁଇଁ ଇନେ ପାଉଡରଟା ଆଡ୍ କରିଛେଁ ଆଉ 1 ଚାମୁଚ ମୁଇଁ ଇନେ ଘି ଆଡ୍ କରବି। ଘି ଦେବାର୍ ଦ୍ୱାରା ଆମର୍ ଯେନ୍ ଲଡୁ ବନାମା, ସେଥିରେ ଗୁଟେ ସାଇନ୍ ଆଏସି ଆଉ ବହୁତ ବଢ଼ିଆ ଟେଷ୍ଟ ବି ଲାଗ୍ସି। ତ ଘି ଆଉ ଆମେ ଇଲାଚି ପାଉଡର ଦେଇକରି ଭଲ୍ ଭାବେ ଆମେ ମିକ୍ସ କରିଦେମା। ଆଉ ତାର୍ ବାଦ ଆମେ ଯେନ୍ ଚନା ଆଉ ମଖାନାର ପାଉଡର ରଖିଥିଲା, ସେଟା ଆଡ୍ କରିଦେମା। ଏକା ସାଙ୍ଗେ ଆପଣ ସବୁ ପାଉଡରକେ ଇନେ ଆଡ୍ କରିଦେବେ ଆଉ ତୁରନ୍ତ ହିଁ ମିଲାତେ ଯିବେ। ଆଉ ଇନେ ଦେଖିପାରୁଥିବେ, ମୁଇଁ ଗୁଡ଼୍ ସାଙ୍ଗେ ପାଉଡରକେ ଭଲ୍ ଭାବେ ମିଶେଇ ଦଉଛେଁ। ଆଉ ଗ୍ୟାସ୍ର ଆଞ୍ଚଟାକେ ଆପଣ ଲୋ ରଖିଥିବେ, ୟା ତ ଆପଣ ବନ୍ଦ ବି କରିପାରବେ। ତ ଇନେ ମୁଇଁ ଭଲ୍ ଭାବେ ମିକ୍ସ କରିଦଉଛେଁ। ଇ ଲଡୁ ଖାଇବାର୍ ଲାଗି ବହୁତ ଟେଷ୍ଟି ଲାଗ୍ସି ଆଉ ବହୁତ ଫାଇଦା କରସି ଆମର୍ ଦେହ ଲାଗି। ତ ଆପଣ ଜରୁର ଘରେ ବନେଇକରି ଆପଣ ଖାଉନ୍ ତାକେ। ଆଉ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ମିକ୍ସ କରିଦେଲିନ। ଏବେ ମୁଇଁ ଗ୍ୟାସଟାକେ ବନ୍ଦ କରିଦେଇଛେଁ। ବନ୍ଦ କରି କରି ମୁଇଁ ଇଟାକେ ମିଲଉଛେଁ। ଆଉ ଇଟା ଭଲ୍ ଭାବେ ମିକ୍ସ ହେଇଗଲା। ଏବେ ମୁଇଁ ଗୋଟେ ପ୍ଲେଟ୍ରେ ବାହାର କରିଦେବି ଆଉ ଟିକେ ହାଲକା ଥଣ୍ଡା ହେବାର୍ ଲାଗି ଦେବି। ଟିକେ ଥଣ୍ଡା ହେଇଯିବା, ତାର୍ ବାଦ ଆପଣ ଲଡୁ ବନାବେ। ପୁରା ଥଣ୍ଡା ହେବାର୍ ଲାଗି ନି ଦେବେ, ନହେଲେ ଆପଣଙ୍କର ଇ ଯେନ୍ ବନେଇଛନ୍ ନା ପାଉଡରଟା, ସେଟା ଆଁଠ ହେଇଯିବା। ତ ମୁଇଁ ହାତରେ ଟିକେ ଘି ନେଇଯାଉଛେଁ, ଟିକେ ଥଣ୍ଡା ହେଲା ବାଦ, ତାର୍ ବାଦ ମୁଇଁ ଲଡୁ ବନାବାର୍ ଶୁରୁ କରବି। ତ ହାତରେ କିଛି ମିଶ୍ରଣ ନେଇଯାଉଛେଁ, ଆଉ ହାତରେ ଭଲସେ ଆପଣ ଦବେଇ ଦବେଇ କରି ଆପଣ ଭଲ୍ ଭାବେ ଲଡୁ ବନାତେଲ୍ ଯିବେ। ତ ଇନେ ଦେଖିପାରୁଥିବେ, ମୁଇଁ ହାତରେ ଭଲ୍ ଭାବେ ଦବେଇ ଦଉଛେଁ। ଆପଣ ଏଥିରେ ଚାହିଁବେ ବେଲେ ଡ୍ରାଏ ଫ୍ରୁଟ୍ସ ବି ନେଇପାରବେ। ଆପଣ କାଜୁ ନେଇପାରବେ, ପିସ୍ତା ବାଦାମ ବି ନେଇପାରବେ, ଆଲମଣ୍ଡ ନେଇପାରବେ। ଆଉ ଇନେ ଦେଖିପାରୁଥିବେ, ଗୁଟେ ମୁଇଁ ଲଡୁ ବନେଇକରି ରେଡି କରିଦେଇଛେଁ। ଏବେ ପ୍ଲେଟ୍‌ରେ ମୁଇଁ ଦେଇଦେବି। ଇ ଟାଇପ୍‌ର ଆମେ ସବୁ ଲଡୁ ବନେଇକରି ଇନେ ରେଡି କରିଦେମା। ତ ଦେଖଲେ ନା, ବହୁତ ଆସାନ ଏ ଆମର୍ ଚନାର ଆମର୍ ଲଡୁ ବନାବା। ତ ଆପଣ ବି ଘରେ ଟ୍ରାଏ କରୁନ୍ ଆଉ ବନଉନ୍, ବହୁତ ବଢ଼ିଆ ଲାଗ୍ସି, ବହୁତ ଟେଷ୍ଟି ଲାଗ୍ସି। ଛୁଆମାନକେ ବି ଆପଣ ଦଉନ୍ ଆଉ ବଡ଼ମାନେ ବି ଖାଉନ୍। ଯଦି ଆପଣଙ୍କର ଦେହ ଯଦି କମଜୋର ଲାଗୁଛେ, ତ ଇଟା ବହୁତ ଫାଇଦା କରବା। ତ ଆପଣ ଘରେ ଟ୍ରାଏ କରୁନ୍। ଆଉ ଇନେ ମୋର୍ ସବୁ ଲଡୁ ବନିକରି ବି ରେଡି ହେଇଯାଇଛେ। ଆଶା କରୁଛେଁ ଆଜିର ଏଇ ରେସିପି ଆପଣକେ ଭଲ୍ ଲାଗିଥିବା। ଆଉ ଇଟା ଖାଇବାର୍ ଲାଗି ବି ବହୁତ ଟେଷ୍ଟି ଲାଗ୍ସି। ଇ ଲଡୁ ବନାବା ଲାଗି ବହୁତ ସହଜ ଏ, ବହୁତ ଆସାନ ଏ ଆଉ ବହୁତ କମ୍ ଖର୍ଚ୍ଚାରେ ଇ ଲଡୁ ବନିକରି ରେଡି ହେସି ଆଉ ଦେହ ଲାଗି ବି ବହୁତ ଫାଇଦା ଏ। ଆଉ ବହୁତ ଇଜି ତରିକାରେ ମୁଇଁ ଆପଣକେ ବତେଇଛେଁ, ଆପଣ ଜରୁର ଟ୍ରାଏ କରବେ ଘରେ। ଆଉ ମୁଇଁ ଆପଣକେ ଏବେ ଭାଙ୍ଗି କରି ବି ଦେଖାବି ଇନେ। ଇନେ ଲଡୁକେ ଆପଣ ଦେଖିପାରୁଥିବେ, କେତେ ସୁନ୍ଦର ଦିଶୁଛେ, ଖାଇବାରେ ବି ବହୁତ ଟେଷ୍ଟି ଲାଗିଥିଲା। ତ ଏବେ ମୁଇଁ ଆପଣକେ ଗୁଟେ ଭାଙ୍ଗି କରି ବି ଦେଖଉଛେଁ। ଆଉ ଇନେ ଦେଖିପାରୁଥିବେ, କେତେ ନରମ ହେଇଛେ ଆମର୍ ଲଡୁ। ଆଉ ଇନେ ଦେଖିପାରୁଥିବେ, ଦେଖବାରେ ବହୁତ ସୁନ୍ଦର ଲାଗୁଛେ। ଆଉ ଆଜିର ରେସିପି ଆଶା କରୁଛେ ଆପଣକେ ଭଲ୍ ଲାଗିଥିବା। ଯଦି ଭିଡିଓ ଭଲ୍ ଲାଗିଥିବା, ରେସିପି ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ। ଚ୍ୟାନେଲରେ ଯଦି ଆପଣ ନୂଆ ତ ପ୍ଲିଜ୍ ସବସ୍କ୍ରାଇବ୍ କରବେ। ଆଜି ରହିଲି।